Hi friends, welcome to our YouTube channel S King Sushant. ଆଜି ଆମେ ଭେଟ୍ମା ଜଣେ କଳାହାଣ୍ଡିର ବହୁତ ବଡ଼ କୋରିଓଗ୍ରାଫର, ଆକ୍ଟର, ଡାଇରେକ୍ଟର। ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ସେ ବହୁତ ପରିଚିତ। ତାଙ୍କର ସାଙ୍ଗେ ଆମେ ସିଧା କଥା ହେମା। ସେ ଏବେ ରିସେଣ୍ଟ କରିଥିଲେ କଳାହାଣ୍ଡି ଘୁମରା ଆଉ କନ୍ଧ ପରଜା, ସେ ଗୀତ ବି ବହୁତ ହିଟ୍ ହେଇଥିଲା। ତ ତାଙ୍କର ସାଙ୍ଗେ ଆମେ ସିଧା କଥା ହେମା। ତ ସାର୍, ଆପଣକେ ୱେଲକମ୍ କରୁଛେଁ ଆମର୍ ଏସ୍ କିଙ୍ଗ ସୁଶାନ୍ତ ୟୁଟ୍ୟୁବ୍ ଚ୍ୟାନେଲ୍ ନେ। ନମସ୍କାର। ନମସ୍କାର। ଜୟ ମା ସମଲେଇ, ଜୟ ମାଣିକେଶ୍ୱରୀ। ମୁଇଁ ଚିରଞ୍ଜୀବୀ। ଯେତେ ବି ମତେ ଭଲ୍ ପାଉଥିବା, ଯେତେ ବି ସ୍ନେହ ଦଉଥିବା, ସବୁ ପଶ୍ଚିମ ଓଡ଼ିଶାର ଦର୍ଶକମାନଙ୍କୁ ସମସ୍ତଙ୍କୁ ମୋର୍ ନମନ ଆଉ ଅଭିନନ୍ଦନ। ତ ସାର୍, ଆପଣ କେବେନୁ ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ଆସଲେ? ଯେନ୍ଟା କି ମୋର୍ ଫାର୍ଷ୍ଟ ଆଲବମ୍ 2019ରେ ହେଇଥିଲା, ଯେନ୍ଟା ଗୋଟେ ଯଶବନ୍ତ ସାଗର ଗେଇଛନ୍, ପ୍ୟାର୍ ସେ ଚାହେଁସି ତତେ ବାର ବାର। ସେ ଗୀତ୍ରେ ମତେ ଖୁବ୍ ଟେ ଭଲ୍ ପାଇବା ମିଲିଥିଲା। ଆଉ ଲୋକ୍ ବି ଜାଣିଥିଲେ ଯେ କଳାହାଣ୍ଡିରେ ଗୁଟେ ଭଲ୍ ଆକ୍ଟର, ଭଲ୍ ଡାନ୍ସର ଅଛେ ବୋଲି। ସେନୁ ମତେ ବହୁତ୍ ଟେ ଭଲ୍ ପାଇବା ମିଲିଥିଲା, ବହୁତ୍ ଖୁସି ଲାଗ୍ସି ନିଜକୁ। ତ ସାର୍, ଆପଣ ଯେନ୍ ଆକ୍ଟିଂ, ଇ ଡ୍ୟାନ୍ସ କ୍ୟାରିୟର ଯେନ୍ ଷ୍ଟାର୍ଟ କଲେ, ତ ଆପଣ କାହାକେ ଦେଖିକରି ଷ୍ଟାର୍ଟ କଲେ, କାହାରନୁ ଇନ୍ସପାୟାର ହେଲେ କି ଆପଣ ନିଜେ ନିଜେ ଏକା ଏନ୍ତା? ଦେଖ, ଆକ୍ଚୁଆଲି ଯେତେବେଲେ ମୁଇଁ ଷଷ୍ଠ ପଢ଼ୁଥିନି, ସେବେଲୁ ଜଣେ ଯେନ୍ଟା କି ମୋର୍ ନିଜର୍ ବଡ଼ ଭାଇ ବ୍ରହ୍ମାନନ୍ଦ ଭୋଇ ବୋଲି ନିଜର୍ ଗାଁର୍, ସେ ଲୋକ୍ ଏକା ମତେ ଡାନ୍ସ ଲାଇନ୍କେ ଆନିଛନ୍। ଆଉ ତାପରେ ଆଉ ଯେନ୍ଟା ଅଛନ୍ ଲଲିତ ମୋହନ ଭୋଇ, ଆଉ ଜଣେ ଅଛନ୍ ଯେନ୍ଟା କି ମୋର୍ ଗୁରୁ, ବିକ୍ରମ ବାରିକ, ସେମାନେ ମତେ ବହୁତ୍ଟେ ସ୍କୋପ୍ ଦେଇଛନ୍। ଆଉ ତାକର୍ନୁ ମୁଇଁ ବହୁତ୍ଟେ ଜିନିଷ୍ ଶିଖ୍ବାକେ ଧୀରେ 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 ସବକର୍ନୁ ଶିଖ୍ବାକେ ମିଲିଛେ। ତ ଆପଣ ସାର୍, ଆପଣ ଡ୍ୟାନ୍ସ କ୍ୟାରିୟର ଭିତରେ ଆପଣ କେତେଟା ଖଣ୍ଡେ ଆଲବମ୍ ବନେଇ ସାରବେ ନା? ମୋର୍ଟା ତ ମିନିମମ୍ ଯେନ୍ଟା କି ମୁଇଁ ଲିଡ୍ ରୋଲ୍ କରିଛେଁ, ସେଟା 15-16ଟାରୁ ଏବଭ୍ ବି ହେଇପାରେ, ମନେ ନାଇଁନ। ଆଉ ଯେନ୍ଟା କି ମୋର୍ ନିଜର୍ ଡାଇରେକ୍ସନ୍, କୋରିଓଗ୍ରାଫି, ଏଟା ମାନେ ଆଠ ନଅଟା ହେବା। ତ ସାର୍, ଆପଣ ଯେନ୍ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଯେନ୍ ଆମର୍ ପଶ୍ଚିମ ଓଡ଼ିଶାରେ ଏତେ ସାରା ଭଲ ପାଇବା ପାଇଛନ୍, ଆଉ ଏତେ ସାରା ଆପଣଙ୍କର ବହୁତ ଲୋକ୍ ବହୁତ ଜାଗାକେ ଡାକସନ୍, ତ ଆପଣକେ କେନ୍ତା ଲାଗ୍ସି ସେ ଜିନିଷଟା? ବହୁତ ଖୁସି ଲାଗ୍ସି, ଯେହେତୁ ଗୁଟେ ଆମର୍ ଯେନ୍ଟା କି ଆମର୍ ଗୋଟେ ଖାସ୍ କରି ମତେ ତ କିଛି ଗୋଟେ ପଶ୍ଚିମ ଓଡ଼ିଶାର ପିଲା, ଆଉ ଖାସ୍ କରି ଯେନ୍ଟା ଗୋଟେ କଳାହାଣ୍ଡିକେ ବହୁତ ମୁଇଁ ଦିଲ୍ ସେ ମାନସି, ଆଉ ଯେନ୍ଟା କଳାହାଣ୍ଡି ସବୁବେଲେ ମୋର୍ ଦିଲ୍ ଭିତରେ ଏକା ରହେବା। ବହୁତ ଖୁସି ଲାଗେ ଯେନ୍ ଷ୍ଟେଜ୍ ମନକେ କି ଆମେ ଯାଏସୁଁ। ଏବେ ତ ଯେନ୍ଟା କି ଆମେ ଡାନ୍ସ ନାଇଁ କରବା ନା, ଆଉ ଯେନ୍ଟା କି ଜଜମେଣ୍ଟ ନେ ବି ଡାକସୁନ୍ ଯେ ନିଜକେ ବହୁତ ଭଲ୍ ଲାଗ୍ସି। ଯେନ୍ଟା କି ଆମେ ସେ ଷ୍ଟେଜ୍ରେ ନାଚିକିନା ଆଜି ଆମେ ସେ ଷ୍ଟେଜ୍ରେ ଜଜମେଣ୍ଟ କରୁଛୁଁ, ନିଜକେ ବହୁତ ଭଲ୍ ଲାଗ୍ସି। ତ ସାର୍, ଆପଣ ଏତେ ଆଲବମ୍ କଲେନେ ସମ୍ବଲପୁରୀ ଆଲବମ୍, ତ ଆପଣଙ୍କର ଫେଭରାଇଟ୍ ଆଲବମ୍ଟା କେନ୍ଟା? ଆପଣ କେନ୍ଟା ଭଲ୍ ଲାଗ୍ସି ଆପଣକେ ବେଶୀ? ମୋର୍ ଫେଭରାଇଟ୍ ହେଲା ପ୍ୟାର୍ ସେ ଚାହେଁସି ତତେ ବାର ବାର। ମୋର୍ ପହେଲା ଆଲବମ୍ ହିଁ ମତେ ଭଲ୍ ଲାଗ୍ସି। ତ ସାର୍, ଆପଣ ଇ ଡ୍ୟାନ୍ସ କ୍ୟାରିୟରକେ କାଏଁ ଚୁଜ୍ କଲେ? ମତେ ଡାନ୍ସ ହଉଛେ ମୋର୍ ପୁରା ଛୋଟ୍ ଦିନୁ ଗୁଟେ ଇଏ ବୋଲେ ଗୁଟେ ଡ୍ରିମ୍ ଥିଲା ଯେ ମୁଇଁ ଗୁଟେ ହିରୋ ହେମି କି ଆଲବମ୍ ହିରୋ ହେମି କି ଜାଣା କରମି, ଡାନ୍ସ କରମି, ସେଥିର୍ଲାଗି ଚୁଜ୍ କଲି। ତ ଆପଣଙ୍କର ଇ ଡ୍ୟାନ୍ସ କ୍ୟାରିୟର ପ୍ରତି ଆପଣଙ୍କର ଘରର ଫ୍ୟାମିଲିର ସପୋର୍ଟ କେତେ ଅଛେ ସାର୍? ଇ ପ୍ରତି ତ ଆମର୍ ଘରର୍ ସପୋର୍ଟ ବହୁତ୍ଟେ ଅଛେ, ଆଉ ମୋର୍ ଯେତେବେଲେ ନିଜର୍ ଆଲବମ୍ ବି ଦେଖସନ୍, ନିଜର୍ ମା ବାପା ବହୁତ୍ଟେ ଖୁସି ହେସନ୍। ସେଥିର୍ଲାଗି ମତେ ବହୁତ୍ଟେ ଭଲ୍ ଲାଗ୍ସି ସେ ଟାଇମ୍ରେ କି ମୋର୍ ପିଲା ଗୁଟେ ଆଲବମ୍ ବନେଇଛେ କି ତାକେ ପାଞ୍ଚ ଲୋକ୍ ଚିହ୍ନଲେ କି 10 ଲୋକ୍ ଚିହ୍ନଲେ, ନିଜର୍ ମା ବାପା ବି ବହୁତ୍ ଖୁସି ହେସନ୍। ତ ସାର୍, ଆପଣ ବହୁତ ଗୁଡ଼େ ଆଲବମ୍ କଲେନେ, ସେ ଆଲବମ୍ ଭିତରୁ ବହୁତ ହିରୋଇନ୍ ସାଙ୍ଗେ ଆଲବମ୍ କଲେନେ, ବହୁତ ହିରୋଇନ୍ ସାଙ୍ଗେ ଆପଣ ବହୁତ ଗୁଡ଼େ ଆଲବମ୍ କଲେନେ, ତ ସେ ଭିତରୁ ଆପଣଙ୍କ କେନ୍ ହିରୋଇନ୍ ସାଙ୍ଗେ ଆପଣଙ୍କର କେମିଷ୍ଟ୍ରି ଭଲ୍ ଲାଗ୍ସି? ଆପଣକେ କେନ୍ ହିରୋଇନ୍ ସାଙ୍ଗେ ଆଲବମ୍ କରବାର୍ ଲାଗି କମ୍ଫର୍ଟେବଲ୍ ଲାଗ୍ସି? ଇଟା ଗୁଟେ ବହୁତ ସୁନ୍ଦର ପ୍ରଶ୍ନଟେ। ଆଉ ଯେନ୍ଟା କି ସବୁ ହିରୋଇନ୍ ସାଙ୍ଗେ ଏନ୍ତି ବୋଲେ ଆକ୍ଟିଂ କରବାର୍ ଲାଗି, ଡାନ୍ସ କରବାର୍ ଲାଗି ହେତେ ନିଜକୁ ବି ସାଟିସ୍ଫାଏ ନାଇଁ ଲାଗେ। ହେଲେ ଗୁଟେ ଆଲବମ୍ ମୁଇଁ କରିଥିଲି ଜାହିଲ୍ ବୋଲି, ସେନେ ହିରୋଇନ୍ ଥିଲେ ଜୟଶ୍ରୀ ଧଲ୍। ତାକର୍ ସାଙ୍ଗେ ଗୁଟେ ବହୁତ ବଢ଼ିଆ ଲାଗ୍ସି, ତାକର୍ ସାଙ୍ଗେ କାମ୍ କରବାର୍ ଲାଗି ନିଜକେ ବହୁତ ବଢ଼ିଆ ଲାଗ୍ସି। ସାର୍, ଆପଣକେ ଗୁଟେ ଆଲବମ୍ କରବାର୍ ଲାଗି, ଗୁଟେ ସମ୍ବଲପୁରୀ ଆଲବମ୍ କରବାର୍ ଲାଗି ଆପଣକେ କେତେ ଦିନ ଲାଗ୍ସି? ଗୁଟେ ଆଲବମ୍ କରବାର୍ ଲାଗି ହେଲେ ହେନ୍ତି କେତେବେଲେ 3 ଦିନ ବି ଲାଗ୍ସି, ହେମାନେ 2 ଦିନ ବି ଲାଗ୍ସି, ହେମାନେ 4 ଦିନ, 5 ଦିନ ଏନ୍ତି ଲାଗ୍ସି। ଆମକୁ ଯେନ୍ ଆଲବମ୍ କରବାର୍ ଲାଗି ହେଲେ ଗୁଟେ ସ୍କ୍ରିପ୍ଟ ସାଙ୍ଗେ ଟାଇମ୍ ବି ଦରକାର୍, ଆଉ ଯେନ୍ଟା ଗୁଟେ ଡାଇରେକ୍ସନ୍, କୋରିଓଗ୍ରାଫର୍, ଯେନ୍ଟା କି ଗୁଟେ ସଭେ ମିଶିକିନା କାମ୍ ସେ ଜିନିଷ୍ କରୁ କରୁ ଏନ୍ତି ଲାଗିଯାଏସି 3-4 ଦିନ ଆଉ। ତ ସାର୍, ଆପଣଙ୍କର ନାଁ କେନ୍ତା କରି ମେଗାଷ୍ଟାର ଚିରଞ୍ଜୀବୀ ହେଲା? ଦେଖ, ଯେନ୍ଟା କି ମେଗାଷ୍ଟାର ଚିରଞ୍ଜୀବୀ, ଲୋକ୍ ତାଙ୍କୁ ଚିରୁ ବି ବୋଲସନ୍, ଆଉ ମୁଇଁ ତାଙ୍କର୍ ବହୁତ ବଡ଼ ଫ୍ୟାନ୍ଟେ। ଆଉ ଯେତେବେଲେ ମୁଇଁ ଛୋଟ୍ ଥିଲି, ବୋଲେ ଛୋଟ୍ ବୋଲେ ବି ଯେତେବେଲେ ଡାନ୍ସ ଲାଇନ୍କେ ଟିକେ ଟିକେ ଆଇଲି, ସେବେଲେ ଦିଲେର୍, ଇନ୍ଦର୍, ଇ ମୁଭି ମାନେ ବହୁତ ବଢ଼ିଆ ଲାଗେ ମତେ। ଆଉ ତାଙ୍କର୍ ଡାନ୍ସ ହଉଛେ ଲାଜବାବ ଲାଗେ ମତେ ସବକର୍ନୁ। ଆଉ ଯେତେବେଲେ ମୁଇଁ ଆଲବମ୍ଟେ ବନାଲି, ସେ ଆଲବମ୍ରେ ମତେ ଚିରଞ୍ଜୀବୀ ନା ସାଙ୍ଗେ ଆମର୍ ସେ ଥିଲେ ଆମର୍ ଦିଗାମ ଦା ଏଫ୍ ଷ୍ଟାର୍ର, ସେ ଦା ହିଁ କହେଲେ ମତେ ଯେ ନାଇଁ, ଆଉ ତୁମର ଚିରଞ୍ଜୀବୀ ଅଛେ ବୋଲେ ଆମେ ସେ ମେଗାଷ୍ଟାର୍କେ ଯୁଡ଼େଇ ଦେମୁ, ଭଲ୍ ଲାଗ୍ବା ଇ ନାଁ ନେ। ହେନ୍ତି ବି ସମ୍ବଲପୁର ଇଣ୍ଡଷ୍ଟ୍ରିରେ ତମର୍ ନାଁରେ କିଏ ବି ଆକ୍ଟର୍ ନାଇଁ କି ଡାନ୍ସର୍ ନାଇଁ। ସେଟା ସେ ଦେଇଦେଲେ ଆଉ ସେନୁ ବି ଲୋକ୍ ଜାନସନ୍, ମେଗାଷ୍ଟାର୍, ମେଗାଷ୍ଟାର୍ ବୋଲସନ୍, ନିଜକେ ବହୁତ ବଢ଼ିଆ ଲାଗ୍ସି। ନାଁକେ ନେଇକିନା ମତେ ବହୁତ ସୁନ୍ଦର ଲାଗ୍ସି। ତ ସାର୍, ଆପଣ ବହୁତ ସ୍କୁଲ କଲେଜରେ ଆପଣ ଡ୍ୟାନ୍ସ ଶିଖାବାର୍ ଲାଗି ଯାଏସନ୍ ଆର୍ ବହୁତ ଜାଗାରେ ଡ୍ୟାନ୍ସ ଦେଖ, ଯେହେତୁ ଆମେ ଗୁଟେ ଡାନ୍ସର୍, ଡାନ୍ସକେ ନେଇକିନା ଆମର୍ ଜୀବନ୍ ଅଛେ। ଆଉ ଯେତେବେଲେ ବି ଏନ୍ତି ବୋଲେ ଲୋକର୍ ଭଲ୍ ପାଇବା ମିଲଲେ ହିଁ ସେ ଜିନିଷ୍ ସବୁ ମିଲସି। ଆଉ ଯେନ୍ଟା ସ୍କୁଲ କଲେଜ ଏ ଜାଗା ମାନକେ ଡାନ୍ସ ଶିଖେଇ କରି ମତେ ନିଜକେ ବହୁତ ବଢ଼ିଆ ଲାଗ୍ସି କି ସ୍କୁଲର ଡାକୁଛନ୍ ମତେ କି କିଏ ଗୁଟେ ମତେ ବାଟେ ଘାଟେ ଦେଖିଲେ ବି ସାର୍ ଇଏ ବୋଲି ଗୁଟେ ରେସପେକ୍ଟ ଅଛେ, ସେଥିରେ ବହୁତ ବଢ଼ିଆ ଲାଗ୍ସି। ତ ସାର୍, ଆପଣ ଗୁଟେ ଆଲବମ୍ ହିରୋ ସାଙ୍ଗେ ସାଙ୍ଗେ ଆପଣକେ କିଛି କୀର୍ତ୍ତନରେ ଡ୍ୟାନ୍ସ କରବାର୍ ଲାଗି ଦେଖବାର୍ ଲାଗି ମିଲସି। ତ ଆପଣଙ୍କର ଇ ସବୁ ଜିନିଷ୍ ଆପଣକେ କେନ୍ତା ଲାଗ୍ସି ଆର୍ କେନ୍ତା ଟାଇମ୍ ବାହାର କରସନ୍? ବହୁତ ସୁନ୍ଦର ପ୍ରଶ୍ନଟେ ପଚରିଛ। ଆଉ ଯେନ୍ଟା କି ଦେଖ, ଆମର୍ କୀର୍ତ୍ତନ, ଯେନ୍ଟା କି ଆମର୍ ନିଜର୍ ଗାଁ ପାର୍ଟି ବି ଅଛେ, ଆଉ ମୁଇଁ ଏନ୍ତି ବି ବହୁତଟେ ଦଲ୍କେ ବି ଏନ୍ତି ବି କୀର୍ତ୍ତନ ଶିଖେଇଛେଁ। ଆଉ ନିଜକେ ଭଲ୍ ଲାଗ୍ସି ଯେ ମୁଇଁ ଗୁଟେ ବୋଲେ ନିଜର୍ ଉପରେ ବିଶ୍ୱାସ ଅଛେ କି ଭଲ୍ ପାଇବା ଅଛେ ଯେ ମତେ ଗୁଟେ ଡାନ୍ସର୍ ହିସାବେ ଡାକିଥିବାରୁ କି ଗୁଟେ ନାଇଁ ବି ପିଲାର୍ ଦ୍ୱାରା ସବୁ ହେସି କି ସବୁ ଜିନିଷ୍କେ ହ୍ୟାଣ୍ଡେଲ୍ କରିପାରସି। ଆଉ କୀର୍ତ୍ତନ ବି ଏନ୍ତି ବହୁତ ସୁନ୍ଦର ଲାଗ୍ସି, ଗୁଟେ ଭଗବାନ୍ ନାମ। ସେଥିରେ ମୁଇଁ ଯେକୌଣସି ଡାନ୍ସ ହେଲେ ବି ମୁଇଁ ଡାନ୍ସରେ ପଛେଇ ନାଇଁ ପଡ଼େ। ତ ସାର୍, ଗୁଟେ ଡାଇରେକ୍ଟର, ଗୁଟେ ଆକ୍ଟର ଆଉ ଗୁଟେ କୋରିଓଗ୍ରାଫର, ଇଟା ଗୁଟେ ଅଲଗା ଲାଇନ୍। ତ ଆପଣକେ ଆମେ ଗୁଟେ ରାଇଟର ବୋଲିକରି ବି ଶୁନବାର୍ ଲାଗି ପାଉଛୁଁ। ତ ଇ ଜିନିଷଟା କେନ୍ତା, ଆପଣ କେନ୍ତା କରି ଇ ଜିନିଷଟା ମ୍ୟାନେଜ୍ କରସନ୍ ଆଉ କେନ୍ତା? ସେଟା ଏକ୍ଚୁଆଲି ଦେଖ, ମୋର୍ ଏନ୍ତି ବି ନିଜର୍ ଲେଖାରୁ ନେଲେ ବି ପାଞ୍ଚଟା କି ଛଅଟା ଗୁଟେ ଆଲବମ୍ ଗୀତ୍ ବାହାରିଛେ। ସେ ଭିତରୁ ଆମର୍ ଟୁପୁର୍ ଟାପୁର୍ ବର୍ଷା ପାନି, ଲାଜ୍ ନାଇନ, ଏନ୍ତି ତୋର୍ ଔକାତ୍, ଏନ୍ତି ବହୁତଟେ ଗୀତ ଅଛେ। ମୁଇଁ ଛୋଟ୍ ଦିନୁ ଗୁଟେ ରାଇଟିଂ ମତେ ଭଲ୍ ଲାଗ୍ସି। ଆଉ ଏନ୍ତି ବି ମୁଇଁ ବହୁତ୍ ଗୁଡ଼େ ସ୍କ୍ରିପ୍ଟ ମାନେ ଲେଖିଛେଁ, ଯେନ୍ଟା କି 30 ମିନିଟିଆ, 40 ମିନିଟିଆ ସ୍କ୍ରିପ୍ଟ ମାନେ। ଆଉ ଯେନ୍ଟା ଗୁଟେ କରିଥିନୁ ଆମେ ମର୍ତ୍ତ୍ୟପୁର ଯମରାଜା ବୋଲି, ଯେନ୍ଟା କି ଆମ ଗାଁରେ ସେଟା କରିଥିନୁ, ଆଉ ଏନ୍ତି ତିନ୍ ଚାର୍ ଖଣ୍ଡ ଗାଁରେ ସେଟା ଦେଖେଇଥିନୁ। ଆଉ ଏନ୍ତି ବି ମୋର୍ ଲେଖା ହିଁ ମତେ ବହୁତ୍ ପସନ୍ଦ ଲାଗ୍ସି। ଯଦି ଆପଣକେ ଗୁଟେ ଅଫର୍ ମିଲବା ସମ୍ବଲପୁରୀ ଫିଲ୍ମ ଲେଖବାର୍ ଲାଗି, ତ ଆପଣ କାଣା ଆନ୍ସର୍ ଦେବେ? ମୁଇଁ ନିଜକେ ବହୁତ୍ ଗର୍ବ କର୍ମି, ଯଦି ମତେ କହେବେ ଗୁଟେ ସମ୍ବଲପୁରୀ ଫିଲ୍ମ ଲେଖା। ଆଉ ଆପଣ ଯେନ୍ ପଚରାଲେ ସମ୍ବଲପୁରୀ ଇଏରେ ବୋଲି, ଆମେ ଗୁଟେ କରିଥିଲୁ, ଯେନ୍ଟା କି ଆମର୍ ଗୁଟେ ନୂଆଖାଇକେ ନେଇକିନା ଗୁଟେ ସର୍ଟ ମୁଭିଟେ ବନେଇଥିଲୁ, ଆମର୍ ଯେନ୍ଟା କି ବିଏସ୍ସି ଡାନ୍ସ ଗ୍ରୁପ୍ ଅଛେ କି ବିଏସ୍ସି ଆମର୍ କ୍ଲବ୍ ମସ୍କାଦାଣ୍ଡି, ସେଟା ନେଇକିନା ଗୁଟେ ସର୍ଟ ମୁଭିଟେ ବନେଇଥିଲୁ, ବହୁତ୍ ସୁନ୍ଦର୍ ଲାଗ୍ସି ସେଟା। ଆଉ ଯଦି ମତେ ଯଦି ସେ ଅଫର୍ ମିଲା ବୋଲେ ମୁଇଁ ସିଓର ପୁରା କରିବି। ତ ସାର୍, ଆପଣକେ କେନ୍ତା ଟାଇପ୍ର ସଙ୍ଗରେ ଡ୍ୟାନ୍ସ କରବାର୍ ଲାଗି ବେଶୀ ପସନ୍ଦ ଲାଗ୍ସି? ଦେଖ, ସମ୍ବଲପୁରୀ କହିଲେ ତ କେତେବେଲେ ରୋମାଣ୍ଟିକ୍ ଅଛେ, କେତେବେଲେ ଡାନ୍ସିଂ ଅଛେ, କେତେବେଲେ ସ୍ୟାଡ଼୍ ଅଛେ। ଆଉ ସେ ଜିନିଷ୍କେ ନେଇକିନା ମତେ ବେଶୀ ପସନ୍ଦ ଲାଗ୍ସି ସ୍ୟାଡ଼୍କେ ନେଇକିନା ମତେ, ଯେନ୍ଟା କି ଆକ୍ଟିଂରେ ମୁଇଁ ସବୁବେଲେ ଫୋକସ୍ କରସି, ନିଜର୍ ଆକ୍ଟିଂ। ଆଉ ଡାନ୍ସ ତ ଯେ ବି ଆଜିକାଲି ସଭେ ଡାନ୍ସ କରି ଜାନଛନ୍, ହେଲେ ମୁଇଁ ସବୁବେଲେ ଧ୍ୟାନ ଦେସି ମୋର୍ ଆକ୍ଟିଂ କେନ୍ତି ଲାଗୁଛେ, ହେଥିଲାଗି ମୁଇଁ ସବୁବେଲେ ସ୍ୟାଡ଼୍ ଗୀତ୍କେ ଏକା ମତେ ବେଶୀ ପସନ୍ଦ ଲାଗ୍ସି। ତ ସାର୍, ଆପଣ କଳାହାଣ୍ଡିକେ ନେଇକରି, କଳାହାଣ୍ଡିର୍ ନାଁକେ ନେଇକରି ଆପଣ ବହୁତ ଗୁଡ଼େ ଆଲବମ୍ କରିଛନ୍, ତ ଇ ସବୁ କେନ୍ତା? ଦେଖ, ଯେତେବେଲେ ମୁଇଁ ଫୋକ୍ ଗୀତ୍ ତ ଆଗୁ ହେନ୍ତି ନାଇଁ ବନେଇଥାଇ, ଯେତେବେଲେ ମୁଇଁ ଫୋକ୍ ବନାଇ ବୋଲିଥିନି, ସେତେବେଲେ କଳାହାଣ୍ଡିକେ ରିପ୍ରେଜେଣ୍ଟ କରିକିନା ଫୋକ୍ ମୋର୍ ଷ୍ଟାର୍ଟ କରିବି ବୋଲିଥିଲି। ଆଉ ଆକ୍ଚୁଆଲି ମୁଇଁ ପୁରା ପ୍ରଫେସନାଲ୍ ଫୋକ୍ ଡାନ୍ସର୍। ଆଉ ମୁଇଁ ଯେତେବେଲେ ଗୁଟେ ଗୀତ ଥିଲା କଳାହାଣ୍ଡି ଘୁମରା ବୋଲି, ସେନୁ ଜଗଦୀଶ ଗରି ୟୁଟ୍ୟୁବ୍ ଚ୍ୟାନେଲ୍ରେ ଅଛେ କଳାହାଣ୍ଡି ଘୁମରା। ଆଉ ତାର୍ ପରେ ପରେ ଗୁଟେ କନ୍ଧ ପରଜା, ଯେନ୍ଟା କି ଆମର କଳାହାଣ୍ଡିର ଗୀତ ଏକା ସେଟା, କଳାହାଣ୍ଡିର୍ କନ୍ଧ ପରଜା ବୋଲି, ବହୁତ ସୁନ୍ଦର ଗୀତ୍। ଆଉ ଯେହେତୁ ମୁଇଁ ଗୁଟେ କଳାହାଣ୍ଡିଆ ପିଲା, ଆଉ କଳାହାଣ୍ଡିକେ ନେଇକିନା ଏକା ମତେ ଫୋକ୍ ଭଲ୍ ଲାଗ୍ସି। ଆଉ ଏ କଳାହାଣ୍ଡି ଗୀତ୍ ମତେ ଯେତେ ମିଲୁଥିବା କି ନିଜେ ଯେତେ କୋରିଓଗ୍ରାଫି କରବି କି ନିଜେ ଲେଖି ପାରବି, ନିଜକେ ମତେ ଭଲ୍ ଲାଗ୍ବା। ଆଉ ଖାସ୍ କରି କଳାହାଣ୍ଡିକେ ନେଇକିନା ମୁଇଁ ବହୁତ ଗର୍ବ କରସି। ତ ସାର୍, ଆପଣକେ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ କେନ୍ ଡ୍ୟାନ୍ସର୍କେ ଆପଣକେ ବେଶୀ ପସନ୍ଦ ଲାଗ୍ସି ଆଉ କେନ୍ ଡ୍ୟାନ୍ସର୍ ଆପଣଙ୍କର ଫେଭରାଇଟ୍? ଦେଖ, ଯେତେବେଲେ ଆମେ ଆଲବମ୍ ମାନେ ଦେଖୁଥିନୁ, ସେବେଲେ ଗୁଟେ ଗୀତ ଥିଲା, ଇଟା ଦୁଇ ଦିନିଆ, ଦୁଇ ଦିନିଆ ଜୀବନ ଇଟା ସୁନା। ସେବେଲେ ଗୁଟେ ଡାନ୍ସର୍ ଥିଲେ ରାଜ୍ ବୋଲି, ଆଉ ଯେତେ ବି ଦର୍ଶକମାନେ ଜାଣି ବି ଥିବେ, ଆଉ ଏବେ ସେ ଲୋକ୍ ରିସେଣ୍ଟଲି କାଣା ଆମର୍ ରୁକୁ ଦାଙ୍କର ସାଙ୍ଗେ ଗୁଟେ ବନେଇଛନ୍ କର୍ମୀ ସେଟିଂରେ, ଯେନ୍ ଏବେ ମୋଟା ହେଇଯାଇଛନ୍, ହେଲେ ଆଗରୁ ଗୁଟେ ତାକର୍ ଗୁଟେ ପାତଲା ବଢ଼େଇକିନା ବହୁତ ବଢ଼ିଆ ଡାନ୍ସ କରୁଥିଲେ ଆରୁ ମତେ ବହୁତ ସୁନ୍ଦର ଲାଗେ ସେମାନଙ୍କୁ। ଆଉ ତାକର୍ ଡାନ୍ସ ହିଁ ମତେ ବହୁତ ବଢ଼ିଆ ଲାଗେ। ଆଉ ଗୁଟେ ଥିଲେ ଆମର ଯେନ୍ଟା କି ବବି ମିଶ୍ର ବୋଲି, ତାଙ୍କର୍ ଡାନ୍ସ ମତେ ବହୁତ ବଢ଼ିଆ ଲାଗେ। ସାର୍, ଆପଣକେ କେନ୍ ସିଙ୍ଗରର ଗୀତ୍ରେ ଡ୍ୟାନ୍ସ କରବାର୍ ଲାଗି ପସନ୍ଦ ଲାଗ୍ସି, ଆଉ ଆଗକେ କେନ୍ ସିଙ୍ଗରର ଗୀତ୍ରେ ଡ୍ୟାନ୍ସ ମିଲଲେ ଆପଣ କରବେ? ଦେଖ, ମୋର୍ ଫେଭରେଟ୍ ସିଙ୍ଗର ହଉଛେ ଉମାକାନ୍ତ ବାରିକ। ଆଉ ଯେତେ ବି ସିଙ୍ଗରଙ୍କର ମୁଇଁ ଆଲବମ୍, ବହୁତଟେ ଏନ୍ତି ସାରା ଆଲବମ୍ କରିଛେଁ, ହେଲେ ମତେ ଉମାକାନ୍ତ ବାରିକଙ୍କର ଗୀତରେ ଡାନ୍ସ କରବାର୍ ଲାଗି, ଯେନ୍ଟା ଆଲବମ୍ କରବାର୍ ଲାଗି ମତେ ଚାନ୍ସ ନାଇଁ ମିଲବାର୍। ଯଦି ମୁଇଁ ତାଙ୍କର୍ ଗୀତରେ ମତେ ଚାନ୍ସ ମିଲଲେ ମୁଇଁ ନିଜକେ ବହୁତ ଗର୍ବ ଅନୁଭବ କରବି। ତ ସାର୍, ଆପଣ ମୂଲ୍ୟବାନ ଟାଇମ୍କେ, ଆପଣ ବିଜି ଟାଇମ୍ରୁ ଟାଇମ୍ ବାହାର କରି କରି ଆମକେ କିଛି ଟାଇମ୍ ଦେଲେ, ତ ହେଥିର୍ଲାଗି ଆପଣକେ ବହୁତ ବହୁତ ଧନ୍ୟବାଦ। ଆଉ ସୁଶାନ୍ତ ଭାଇ, ଆପଣଙ୍କୁ ବି ବହୁତ ଧନ୍ୟବାଦ। ଆଉ ଯେନ୍ତା ଆମର୍ ଭିଉଅର୍ସ ଅଛନ୍, ସବକୁ ମୁଇଁ ଅନୁରୋଧ କରୁଛେଁ କି ଆମର୍ ତାଙ୍କର୍ ଚ୍ୟାନେଲ୍କୁ ଟିକେ ସପୋର୍ଟ କରନ୍, ଆଗକେ ନିଅନ୍। ଆଉ ଯେତେ ବି ଦର୍ଶକ ଅଛନ୍, ସବକୁ thank you, ନମସ୍କାର, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। ତ ସାର୍ଙ୍କର ସାଙ୍ଗେ କଥା ହେଇକରି ବହୁତ ଖୁସି ଲାଗଲା। ସାର୍ ତାଙ୍କର ଜୀବନ ବିଷୟରେ, ତାଙ୍କର ଡ୍ୟାନ୍ସ ବିଷୟରେ, ତାଙ୍କର କୋରିଓଗ୍ରାଫି ବିଷୟରେ ଆଉ ତାଙ୍କର ଆକ୍ଟିଂ ବିଷୟରେ ସବୁ କିଛି କହିଲେ କି ସ୍କୁଲ କଲେଜରେ ଶିଖଉଛନ୍ ସାର୍, ବହୁତ ତାଙ୍କର ଲାଇଫ୍ରେ ସେ ଆଗକେ ବଢ଼ୁନ୍। ଆଉ ସାର୍ କହୁଥିଲେ ଯେନ୍ ଆମର୍ ଉମାକାନ୍ତ ବାରିକର ସଙ୍ଗ୍ ମିଲଲେ ସେ ସିଓର ଡ୍ୟାନ୍ସ କରବେ ବୋଲି କହୁଥିଲେ। ଆଉ ତାଙ୍କର ଇଚ୍ଛା ବି ପୂରଣ ହଉ, ଆର୍ ସାର୍କେ ବି ବହୁତ ସପୋର୍ଟ କରୁନ୍। ଆଉ ଏନ୍ତା ମହାନ କଳାକାର ମାନକେ ଆପଣକେ ଭେଟାମୁ। ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଆମର୍ ଏସ୍ କିଙ୍ଗ ସୁଶାନ୍ତ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଘଣ୍ଟି ବଟନ୍କେ ଦବେଇ ଦିଅନ୍ ଆଉ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରନ୍। Thank you so much.